ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ସ୍ୱାଗତ ଆମର ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍। ତ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ଆଜିର ବ୍ଲଗ୍ ଆପଣମାନେ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ଆଜିକା ବ୍ଲଗ୍ ଆପଣମାନଙ୍କୁ ବହୁତ ବଢ଼ିଆ ଲାଗ୍ବା, ଛୋଟିଆଟେ ବ୍ଲଗ୍ ଏ, ଯେନ୍ଟା କି ମୁଇଁ ଆଜିକା ସକାଲୁ ବେଲବୁଡ଼ା ତ କାଣା କାଣା କଲି ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରିଛେଁ, ଦେଖିବେ ଟିକେ। ଆଉ ଏଟା ଦେଖୁନ୍, ଛୁଆମାନେ ସ୍କୁଲ ଯିବାର୍ ଲାଗି ବାହାରିଲେନ, ଯେନ୍ଟା କି ସେମାନେ ଗାଧେଇକରି ସବୁଦିନ ବାହାରସନ୍। ତ ତାହାକୁ ମନା କଲେ ବି ସେମାନେ ନାଇଁ ମାନବାର୍ କିନି, ଗାଧେଇକରି ବାହାରସନ୍। ଏକା ବଢ଼ିଆ କାମଟେ କରୁଛନ୍। ଆଉ ଦେଖୁନ୍, ତାହାକୁ ଗୋଟେ ନାସ୍ତାଟା ଦେଇଥିନି, ସେମାନେ ଟିକେ ଖାଇଲେ ଆଉ ଟିଫିନ୍ ତାକୁ ଧରିକି ଯିବେ। ଆଜି ନାସ୍ତାରେ ବନେଇଥିନି ଚାଉଲ୍ ବରା। ତ ଚାଉଲ୍ ବରା ଆଉ ଚନାର ଝୋଲ୍, ଯେନ୍ଟା କି ଛୁଆମାନେ ଖାଏସନ୍ ଚନା ଝୋଲ୍, ଆଉ କିନି ତେତେଲ୍ ଖଟା ବନେଇଲେ ଖାଏସନ୍ ଯେ, ବାକି ମାନେ ଛୁଆମାନେ ନାଇଁ ଖାଆନ୍ ଯେ କିନି, ମତେ ବି ହେନ୍ତେ ଇଚ୍ଛା ନାଇଁ ଲାଗେ ଚାଉଲ୍ ବରା ଖାଇବାର୍ ଲାଗି। ସକାଲୁ କେନ୍ତା ଯେ ମତେ ତେଲିଆଟା ଭଲ୍ ନାଇଁ ଲାଗବାର୍ ବେଲେ ମୁଇଁ ତେତେଲ୍ ଖଟା ଆଜିକା ନାଇଁ ବନେଇନ। ତ ଖାଲି ଏଟା ଚନା ଝୋଲ୍ ଟିକେ ବନେଇ ନେଇଥିନି। ଆଉ ଏଟା ଦେଖୁନ୍, ଦୁଇ ଭାଇ ରେଡି ହଉଛନ୍। ତ କିହେ ବି କହି ନାଇଁ ପାରନ୍ ଏମାନଙ୍କୁ ଟ୍ୱିନ୍ସ ବୋଲି। ତ ମୁଇଁ ଯେତେବେଲେ ଖାଲି କହେସିଁ, ସମସ୍ତେ ଜାନସନ୍ କି ଏମାନେ ଟ୍ୱିନ୍ସ ଆନ୍ ବୋଲିକରି, ନାଇଁ ହେଲେ କିନି ଟ୍ୱିନ୍ସ ବୋଲି ନାଇଁ ଭାବନ୍। କାଁ ହେଲା, ଦୁଇ ଜଣ ଅଲଗା ଅଲଗା ଫେସ୍ ଅଛେ, ତ ଦୁଇ ଜଣଙ୍କର ସମାନ ନାଇଁନ। ତ ବାକି ସେ ଆମର ସେ ନାନୀର ଯେନ୍ ନାଇଁ କେଁ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛନ୍ ଏମାନଙ୍କର ଟ୍ୱିନ୍ସ ସମ୍ବଲପୁରୀ ବ୍ଲଗ୍, ସେମାନଙ୍କର ପୁରା ସେମ୍ ଏକା ଚେହେରା ଅଛେ ସେ ନିନି ମାନଙ୍କର, ବାକି ଆମର ବାବୁ ମାନଙ୍କର ଏକା ଚେହେରା ନାଇଁନ। ଆଉ ମୁଇଁ ବେଡ୍ ଦେଖୁନ୍ ସଫା ନାଇଁ କରିଥାଇ। ଆଉ ଏଟା ଦେଖୁନ୍ ଚାଉଲର ବରା, ଯେନ୍ଟା କି ଆମର ସାନଟା ଆଜିକା କରିଥିଲା। ତ ମୁଇଁ ତାକେ କହିଲି, ସୁଡ଼ା ବେଶୀ ଦେଲୁ କାଏଁ ରେ ବୋଲି ଯେ, ସୁଡ଼ା ନାଇଁ ଦେଇ ଠିକ୍ ଦେଇଥିନି, ବାକି ହେନ୍ତା ହେଇଗଲା ବେଲା। ଏଟା ମୁଇଁ ବନେଇଥିନି ଚନାର ଝୋଲ୍। ତ ସେ ମୁଇଁ ଚାଉଲ୍ ବରା ବନଉଥିଲି ବେଲା ସେ ବଲା କିନି ମୁଇଁ ବନାମି ବେଲା, ତ ସେ ବନାଲା। ଆଉ ଏଟା ଅଛେ ଲାଲି ପାଏନ୍, ଯେନ୍ଟା କି ଲାଲି ଚାହା, ଚିନି ପକେଇଲେ ଲାଲି ପାଏନ୍ଟା ଚାହା ହେଇଯାଏସି ନାଇଁ। ଆର୍ ଦେଖୁନ୍, ମୁଇଁ ତାର୍ ଗାଧେଇ ଗୁଧା ଗଲି, ଗାଧେଇ କରି ଆଇଲା ବେଲେ ଏଟା କାଟୁଛେଁ ତୁନ୍ ଶାଗ୍। ଛୁଆମାନେ ତ ଯାଇଥିଲେ ନ ସ୍କୁଲ, ଆଉ ଭିଡିଓ ନାଇଁ ବନେଇନ, ତାହାକୁ ନାଇଁ ଦେଖେଇ। ଆଉ ଆଜିକା ତାର୍ ଚାଚା ସାଙ୍ଗେ ଗଲେ ସେମାନେ ସ୍କୁଲ, ଆଉ ତାର୍ ବାପା ତ ନାଇଁ ନ, ରାୟପୁର ଯାଇଛନ୍। ତ ସେମାନେ ଆସବେ ରାତି। ତ ତାର୍ ଚାଚାକେ ଫୋନ୍ କଲି ବେଲେ ଉଠଲେ ଆଉ ଆଇଲେ, ଉପରେ ଶୁଇସନ୍ ସେମାନେ କିନି। ବେଲେ ଆଇଲେ ଆଉ ତାହାରୁ ବାବୁମାନଙ୍କୁ ଟିକେ ନେଇ ଛାଡ଼ଲେ। ତ ଯେତେବେଲେ ନେଇ ଛାଡ଼ଲେ ନାଇଁ କେଁ, ଛୁଆମାନେ ଗୁଟେ ମତେ କେନ୍ତା ଗୁଟେ ଲାଗ୍ଲା। ତ ସବୁଦିନ ତାର୍ ବାପା ସାଙ୍ଗେ ଯାଏସନ୍, ମତେ ଟିକେ ଛୁଆମାନେ ନି ଝନେ ଯଦି ବି ଘରେ ନାଇଁ ଥିଲେ ବହୁତ୍ ଟିକେ ଖରାପ୍ ଲାଗ୍ସି ମତେ କେନ୍ତା ଯେ, ତାର୍ ବାପା ନାଇଁ ଥିଲେ ସଦା ଖରାପ୍ ଲାଗ୍ସି। ଆଉ ସବୁ ଜିନିଷ୍କେ ସମକୁ କହେଲେ କି ଜିନିଷ୍ଟେ କରି ହେସି, ଯେତେ ନିଜର୍ ଥାଉନ୍ ବି କହେଲେ କି ସେ କାମଟା ହେସି, ନାହେଲେ ନାଇଁ ହୁଏ। ତ ମୁଇଁ ପିଆଜର ଶାଗ୍ ଆଜିକା ରାନ୍ଧ୍ମି। ତ ପିଆଜର ଶାଗ୍ରେ ବାଇଗନ୍ ଦେମି ଆଉ ପିଆଜ, ପାତଲଘଣ୍ଟା, କଦଲୀ ହେନ୍ତା କରି କରି ରାନ୍ଧ୍ମି। ତ ମୁଇଁ ତ ହେନ୍ତା କରି ରାନ୍ଧ୍ସି, ଫାପେ ସିଝେଇ ନେମି ଆଉ ତାରେ କି ରାନ୍ଧ୍ମି। ଆଉ ଇଆଡ଼େ ଦେଖୁନ୍, ବନ୍ଧାକୋବି ବି ଦୁଇଟା ବାହାର କରିଛେଁ, ବନ୍ଧାକୋବିର ତରକାରୀ ବନାମି। ଏବେ ବନ୍ଧାକୋବି କିନି ଆର୍ ଭଲ୍ ନାଇଁ ଲାଗ୍ବାର୍, ସନ୍ତିଲେ ଭଲ୍ ଲାଗୁଥିଲା, ଲେକିନ୍ ଇହାଦେ ଆର୍ ଭଲ୍ ନାଇଁ ଲାଗ୍ବାର୍। ତ ମୁଇଁ ବନ୍ଧାକୋବିକେ ଭାବୁଛେଁ ଟିକେ ସିଝେଇ ନେମି ବୋଲିଛେଁ। ନୁନ୍ ଟିକେ ଦେମି ଜଷ୍ଟ ଆଉ ପାନି ସିଝେଇ ନେମି। ତ ଗରମ୍ ପାଏନ୍ ବସେଇ ନେଇଛେଁ ସିଆଡ଼େ ସିଝାବାର୍ ଲାଗି। ଆଉ ମୋର୍ ସବୁ ନାସ୍ତା ପତର୍ ନୁହେଁ କରେ ତେଲ୍, ତ ମୁଇଁ ନାସ୍ତା ଚାଉଲ୍ ବରା ଲାଗି କିନି ମତେ ଟିକେ ଭଲ୍ ନାଇଁ, ସକାଲୁ ପାଏନ୍ ଗିଲାସେ ପିଇ ନେସି ବେଲେ ମତେ ଆର୍ ବିଲକୁଲ୍ ବି ଭୋକ୍ ନାଇଁ କରେ କେନ୍ତା ଯେ। ଆଉ ଦୁଇପହରେ ବି ଭାତ୍ ଖାଇଲେ କିନି ବିଲକୁଲ୍ ମତେ କେନ୍ତା ଯେ ଏବେ ଇଚ୍ଛା ନାଇଁ ଲାଗ୍ବାର୍ ଭାତ୍ ଖାଇବାର୍ ଲାଗି। ରାତି ଟିକେ ଯେନ୍ ଭୋକ୍ କରୁଛେ, ନାହେଲେ ଦୁଇପହରେ ଆଉ ମନ୍ ନାଇଁ ଲାଗ୍ବାର୍ ଖାଇବାର୍ ଲାଗି। ତ ମୁଇଁ ଯେ ଭାବୁଥିବେ କିନି କେତନି ସାରା ଭାତ୍ ଖାଉଛେ ବୋଲୁଥିବେ, ଲେକିନ୍ ଭାତ୍ ଆର୍ କିନି ଖରା ମାସ୍ ହେଲେ ସମସ୍ତଙ୍କୁ ହେନ୍ତା ଲାଗ୍ସି ମତେ ଲାଗୁଛେ, କେହି ବି ବୋଲସନ୍ କିନି ଭାତ୍ କି ଆଉ ଭଲ୍ ନାଇଁ ଲାଗ୍ବାର୍ ବୋଲସନ୍। ତ ଫ୍ରେଣ୍ଡ, ବ୍ଲଗ୍ରେ ଆପଣମାନେ ଯୁଡ଼ିଥାଉନ୍, ଆଉ ଆପଣମାନଙ୍କୁ ଯଦି ମୋର୍ ବ୍ଲଗ୍ଟା ଭଲ୍ ଲାଗ୍ସି ବେଲେ ଲାଇକ୍ କରବେ, କମେଣ୍ଟ କରବେ, ଆଉ ବହୁତ ମାତ୍ରାରେ ଟିକେ ସେୟାର କରିନେବେ, ଆଉ ଫୁଲ୍ ୱାଚ୍ କରିବେ ଫ୍ରେଣ୍ଡ। ଆଉ ଦେଖୁନ୍, ଏଟା ସେ ଆମର୍ ସାନଟା ବି ନୁହେଁ କରିଥାଇ ନାସ୍ତା, ତ ସେ ବି ଆସ୍ଲା ନାସ୍ତା କରବାର୍ ଲାଗି ନେଇ, ତ ମୁଇଁ ପଛାକା ଖାଇମି ବେନି, ତାମାନେ ମତେ କହୁଥିଲା ଖାଇବ କାଁ ବେଲା ଯେ ମୁଇଁ ଇହାଦେ ନାଇଁ ଖାଇମି ବେଲେ। ଆଉ ଏଟା ଦେଖୁନ୍, ବନ୍ଧାକୋବି ନେଇକି ହାତେ କାଟି କୁଟା ନେମି। ତ ଆପଣମାନେ ଭିଡିଓରେ ଯୁଡ଼ିଥାଉନ୍ ଫ୍ରେଣ୍ଡ। ତ ଫ୍ରେଣ୍ଡ, ଦେଖୁନ୍, ମୋର୍ କଟା ବଛା ସବୁ ସରଲା। ଇହାଦେ ରାନ୍ଧବାର୍ ପାଲି ଆସିଗଲା, ଯେନ୍ଟା କି ରାନ୍ଧମି ମୁଇଁ ଶାଗ୍। ତ ଶାଗ୍ କେ ମୁଇଁ ଧୁଇ ଧୁଆ କରି ରଖିନେଇଛେଁ। ଏଇଟା ଦେଖୁନ୍, ଲେସୁନ୍, ଶୁଖା ମିର୍ଚା ଆଉ ଏଇଟା କାଣା କହେସନ୍, ଲେସୁନ୍, ଶୁଖା ମିର୍ଚା ଆଉ ସୁର୍ଷୋ ଦେଇକିରି ଏଇଟା ପରଝିଲିନ। ଏଇଟା ତାର୍ ଉପରେ ଦେନି ବରି। ବରି ଲାଲ୍ ହେଇ ସାରିଲା ପରେ ଦେଲି ପାତଲଘଣ୍ଟା। ପାତଲଘଣ୍ଟା ଟିକେ ବିଲି ଗଲା ନିକେ ତେହେରୁ ଦେମି ଶାଗ୍କେ। ତ ଶାଗ୍ ତ ମୁଇଁ ଆଗରୁ ସିଝେଇ ନେଇଛେଁ, ଟିକେ ଫାପେ ସିଝେଇନେଲେ ବଢ଼ିଆ ହେସି। ତ ଏଭର୍ ଟିକେ ବାକି ସେନ୍ତା ହେଲାନ ଶାଗ୍ କିନି, ହେଥିରେ ଫାପେ ସିଝେଇନେଲେ ଭଲ୍ ହେବା ବୋଲି ଆଉ ସିଝେଇ ନେଇଛେଁ। ଆଉ ଇଆଡ଼େ ଦେଖୁନ୍, ପାତଲଘଣ୍ଟା ଉପରେ ନୁନ୍ ଦେଲିନ। ଏହା ନୁନ୍ ଟିକେ ଦେଲେ କାଣା କି ଇହାକେ ସଫ୍ଟ ହେଇଯାଏସି, ତାର୍ ମାନେ ବିଲି ଯାଏସି। ତ ଦେଖୁନ୍, ମୁଇଁ ଇଥୁ ଏକା ସବୁ କରି ପକଉଛେଁ। ଇଆଡ଼େ ଢାପି ଢୁପା ନେମି, ଇହାଦେ ବେଲା ନାଇଁ, ବିଲି ବୁଲା ଗଲେ ତେହେରୁ ଦେମି ଶାଗ୍କେ। ଆଉ ସାଇଡ଼େ ଫେରି ବନ୍ଧାକୋବିକେ ସିଝାମି। ଏଇଟା ଦେଖୁନ୍, ଶାଗ୍ ମୋର୍ ସିଝେଇ ସାରିଲାନ। ଆଉ ଏଇଟା ଭାତ୍ ବି ଇଆଡ଼େ ଫୁଟୁଛେ। ତ ମୋର୍ ଶାଗ୍ ହେଇସାରିଲା, ଅଲଗେଇ ନେଲି। ଆଉ ଏଇଟା କିନି ଦେଖୁନ୍, ଇହାଦେ ତରକାରୀ ରାନ୍ଧବାର୍ ଲାଗି ପିଆଜକେ ସନ୍ତୁଲିନ, ଆଉ ତେହେରୁ କିନି ସନ୍ତୁଲି ହେଇ ସାରିଲା ପରେ ଏଥୁ ମସଲା ଦେମି, ମସଲାରେ ଆଉ ତେହେରୁ ପାତଲଘଣ୍ଟା ଦେମି ଆଉ କର୍ମି। ତ ତରକାରୀ ଏନ୍ତା କଲେ ଭଲ୍ ଲାଗୁଛେ, ନାଇଁ ହେଲେ ଭଲ୍ ନାଇଁ ଲାଗ୍ବାର୍। ଏଟା ସବୁ ଦେଖୁନ୍, ହଲ୍ଦି ପାଉଡର୍, ମିର୍ଚା ପାଉଡର୍ ଦେନେମି, ଯେନ୍ଟା କି ମୋର୍ ପାଖେ ପାଉଡର୍ ମାନେ ଅଛେ, ଆଉ ମତେ ମିର୍ଚା ବାଟ୍ଲେ ଭଲ୍ ନାଇଁ ଲାଗେ, ତ ହେଥିରେ ମୁଇଁ ମିର୍ଚା ପାଉଡର୍ ଟିକେ ଦେସି। ଆଉ ମିର୍ଚା ବି ବାଟିଲେ ହାତେ ଯେନ୍ କାଡ଼ବ ବେଲେ ନିକେ ମତେ ଜଲାଲା ବାଗିର୍ ଲାଗ୍ସି, ତ ମୁଇଁ ହେଥିର୍ ଲାଗି ଶୁଖା ମିର୍ଚା ଦେଖିଲେ ଦୂର ଜୁହାର୍ କରସି, ମତେ ମହା ଡର୍ ଲାଗ୍ସି। ତ ଏଟା ମସଲା କଷି ସାରିଲା ପରେ ତେହେରୁ ଦେମା କୁବିକେ। କୁବିକେ ତ ବି ସିଝେଇ ନେଇଛେଁ ବେଲେ ଜଲ୍ଦି ଜଲ୍ଦି ଫଟାଫଟ କରି ନଉଛେଁ, କାଁ ହେଲା କି ମୁଇଁ କିନି ସବୁ ସ୍କିପ୍ କରି କରି ଆପଣମାନଙ୍କୁ ଦେଖଉଛେଁ। ଯଦି କିନି ସବୁ ମୂଲ୍ରୁ ଲାଷ୍ଟ ଦେଖାବ ବେଲେ ଭିଡିଓ ବହୁତ ଲମ୍ବା ହେଇଯିବା, ଫିର୍ ବି ତ ଏତ୍କି ହେଇକରି ବି ବଡ଼ ଭାଇ ଲୋକ୍ ନାଇଁ ଦେଖବା। ତ ହେଥିର୍ ଲାଗି ମୁଇଁ ଟିକେ ସର୍ଟକଟ୍ କରିଛେଁ, ଯେନ୍ଟା କି ଛୋଟ୍ ଭିଡିଓ କରିକି ଦେଇଛେଁ, ତ ଆପଣମାନେ ଦେଖିବେ। ତ ଫ୍ରେଣ୍ଡ, ଚାଉଲ୍ ବରା ବି ଅଛେ, ମୁଇଁ ନାଇଁ ଖାଏଁ ବଏଲି, ଆଉ ସେ ଯେନ୍ ଚନାର ଝୋଲ୍ ବନେଇଥିଲି ନାଇଁ କେଁ, ସେଟାକେ ଆନ୍ଲି। ଆଉ ଏଟା ଦେଖୁନ୍, ମୁଢ଼ି ଆଉ ଚାହା ମୁଇଁ ଖାଏମି ଇହାଦେ। ଆଉ ଚାଉଲ୍ ବରାକେ ମତେ କେନ୍ତା ଟିକେ ଭଲ୍ ନାଇଁ ଲାଗ୍ବା, ବେଲହୁଇ ଦେଇଥିବା ବେଲେ ଖାଏମି। ବେଲହୁ ପାଗ ଜଣେ ଖାଇଲେ ଭଲ୍ ଲାଗ୍ସି, ସକାଲୁ କେନ୍ତା ମତେ ଟିକେ ଭଲ୍ ନାଇଁ ଲାଗେ। ଆଉ ଯଦି ସକାଲେ ବନଉଥିଲେ ନାଇଁ କେଁ, ପୁରା ସେ ତେଲ୍ର ସେଣ୍ଟ ମୋର୍ ପେଟ୍ ପୁରା ଏତେ ଟିକେ ଘାଣ୍ଟସି ଯେ କହୁନ୍ ନାଇଁନ। ହେଥିର୍ ଲାଗି ମତେ ସକାଲୁ କିନି କିଛି ବି ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗେ। ନାହେଲେ ସକାଲୁ ଏତେ ଜିନିଷ୍ ବନା ହଉଛେ, ସବୁ ଜିନିଷ୍ ଆରାମସେ କେତେ ଖାଏମି ବେଲେ ଖାଇ ପାରତି, ବାକି ମୁଇଁ ନାଇଁ ଖାଏଁ। ତ ଏଟା ଦେଖୁନ୍, ମୁଢ଼ିକେ ଖାଇ ଖୁଆ ନେମି ଆଉ ତେହେରୁ ବାକି କାମ୍ ନୁ କର୍ମି। ଆଉ ସବୁବେଲେ କିନି ଭୋକ୍ କରୁଥିବା ଯଦି କାମ୍ କରବ କିନି ଭଲ୍ ନାଇଁ ଲାଗେ, ତ ହେଥିର୍ ଲାଗି ପହଲା ଟିକେ ଖାଇନେସି, ତେହେରୁ ଯାଇକି କାମ୍ କର୍ମି ବେଲେ। ଆଉ ମତେ ଯେତେବେଲେ ଭୋକ୍ କରସି ନାଇଁ କେଁ, ମୁଇଁ ସେତେବେଲେ ଖାଏସି। ଆଉ ଜବରଦସ୍ତ ସକାଲୁ ଯେନ୍ ଲୋକ୍ ଚାହା ପିଇସନ୍ ଫେର୍ ଏନ୍ତା ମୁଇଁ ନାଇଁ କରେ। ଗାଧ୍ମି ଆଉ ମୋର୍ ସବୁ କାମ୍ କର୍ମି, କାମ୍ କରୁଥିମି କରୁଥିମି, ଯେତେବେଲେ ଭୋକ୍ କରସି ମୁଇଁ ସେତେବେଲେ ଖାଏସି। ବାକି ମତେ ହେତେ ଜଲ୍ଦି ଭୋକ୍ ନାଇଁ କରେ, ହେଥିର୍ ଲାଗି ପରେ ମତେ ଏସିଡ୍ ହେଇଯାଉଛେ, ହେନ୍ତା ବୋଲଥାନ୍। ତାର୍ ବାପା ନାଇଁ ଖାଇବା ସବୁବେଲେ ଏସିଡ୍ ହଉଛେ ବୋଲଥାନ୍। ତ ସତେ କହେବେ ତ କମେଣ୍ଟରେ, ନାଇଁ ଖାଇଲେ କାଣା ଏସିଡ୍ ହେସି କେଁ? ତ ମତେ ତ ଏନ୍ତା ନାଇଁ ଲାଗେ, ନାଇଁ ଖାଇକରି ଏସିଡ୍, ମତେ ଖାଇଲେ ଏସିଡ୍ ହେସି ବାଗିର୍ ଲାଗ୍ସି। ତ ଦେଖୁନ୍, ଏଟା ମୁଇଁ ଖାଇ ଖୁଆ ନେମି ଆଉ ତେହେରୁ କିନି ବେଡ୍ ସଫା କର୍ମି, ବେଡରୁମ୍କେ ଯିମି ଆଉ ବେଡସିଟ୍ ଚେଞ୍ଜ କର୍ମି ଆଜିକା ବୋଲୁନ୍ ତ, ନାଇଁ କାଚ୍ବାର୍ ତେଲେ ବହୁତ ଦିନ ହେଲାନ, ତ ଏଟାକେ ଚେଞ୍ଜ କର୍ମି। ଆଉ ବେଡସିଟ୍ଟା ଟିକେ ମଇଲା ହେଲାନ, ତ ଏଟାକେ ଅଲଗାମା ଇହାଦେ, ଆଉ ଅଲଗା ବେଡସିଟ୍ଟେ ଯୋଉ ବାହାର କର୍ମା ଆଉ ଲଗେଇନେମା। ଆଉ ବେଗ୍ ବି ଦେଖୁନ୍, ସିଆଡ଼େ ମୁଇଁ ବାହାର କରିନ ଗାଁ ଯିବାର୍ ଲାଗି, ତାର୍ ମାନେ କପଡ଼ା ଲତା ଭର୍ମା। ତ ସେନ୍କେ ବେଗ୍ ସବୁ ରଖିଛେଁ, ଏ ବେଡସିଟ୍କେ ପହଲା ଅଲଗେଇ ନେସି, ଆଉ ଗୁଟେ ଅଲଗା ବେଡସିଟ୍ଟେ ପାର୍ମା। ତ ବେଡସିଟ୍ ମୁଇଁ ଏନ୍ତା ରଖିଛେଁ, ଏଟାକେ ବାହାର କର୍ମି ଇହାଦେ। ତ ବେଡସିଟ୍, ତକିଆ ଖୋଲ୍ ଦୁଇଟା, ତିନିଟା ବୋଲୁନ୍ ତ, ଦୁଇଟା ବୋଲୁଛେଁ। ତିନିଟା ତକିଆ ଅଛେ, କେଁ ହେଲା ଆର ବର୍ଣ୍ଣବର ଗୁଟେ ଥୁ ସେମାନେ ଦୁଇ ଭାଇ ଶୁଇସନ୍, ବାକି ଶୁଇଲେ ଶୁଇସନ୍, ନାଇଁ ହେଲେ ନାଇଁ। ତ ବାକି ମୁଇଁ ତାହାକର୍ ଲାଗି ଗୁଟେ ତକିଆ ବନେଇ ନେଇଛେଁ। ତ ମୁଇଁ ବେଡସିଟ୍କେ ଚେଞ୍ଜ କରସି ଆଉ ତେହେରୁ ଯାଇକି ଫେର୍ କଥା ହେମା ଆପଣମାନଙ୍କର ସାଙ୍ଗେ। ତ ଫ୍ରେଣ୍ଡ ଦେଖୁନ୍, ହେଇଗଲା ମୋର୍ ରେଡି ବେଡସିଟ୍ ପରା। ତ ମୁଇଁ ବେଡସିଟ୍ଟା ଆଜିକା ବଦଲେଇ ନେଲିନ, ଆଉ ଇ ବେଡସିଟ୍ଟା ବି ଅନଲାଇନ୍ ମୁଇଁ ଅର୍ଡ଼ର କରିଥିଲି। ଆଉ ଦେଖୁନ୍, ସବୁ ହେଇଗଲା। ତ ଇହାଦେ ଇ ବେଡସିଟ୍କେ ନେଇକିରି ନେଇକେ ବାଲ୍ଟିରେ ବୁତରେଇଥିମି, ରାତି କାଚ୍ମିନ, ଇହାଦେ ନାଇଁ କାଚେଁ। ଇହାଦେ ବୁତରେଇ ନେଇଥିଲେ ନେଇକେ ଆରାମସେ ରାତି ଯେନ୍ ବେଲେ ବେଲେ ଗାଧମି ନେଇକେ, ତ ହେତେବେଲେ କାଚି ପକାମି, ତ ଆରାମସେ ମଇଲା ବି ଛାଡ଼ବା। ତ ଚାଲୁନ୍ ବେଡସିଟ୍କେ ବୁତରେଇ ନେମା ସର୍ଫ ଦେଇକିରି। ତ ଫ୍ରେଣ୍ଡ, ଦେଖୁନ୍, ଇଟା ମୁଇଁ କପଡ଼ାର ତ ଯେନ୍ତା ଥିଲା ନି, ବେଡସିଟ୍ କପଡ଼ାର ବଛେଇ ବେଡସିଟ୍ ମୁଇଁ ଅଲଗେଇଥିଲି। ତ ସେଟାକେ ସର୍ଫ ଦେଇକି ବତୁରେଇ ନେଇଛେଁ। ତ 4 ବଜେ ଆଡ଼େ ଯେତେବେଲେ ସୁଜି ଉଠିଲେ ନିକେ, ସେଟାକେ ଫେର୍ ମୁଇଁ ସଫା କରମି। ତ ପହଲା ଟିକେ ଯେନ୍ତା ବତୁରେଇ ଦେବ ବୋଇଲେ ନିକେ ମଇଲା ଟିକେ ଜଲ୍ଦି ଛାଡ଼ସି। ଆଉ ଛୁଆମାନେ ବି ଆସିଲେ ତାହାକୁ ବି ଦେମି ଖାଇବାର୍କେ। ଆଉ ଆଜି ଆମେ ବଡ଼ି ପୁରୀ ଭାତ ଖାଇମୁ। ତାର୍ ବାପା ତ ନାଇନ, ଆମେ ତିନି ପିଲା ଖାଇବାର୍ ଅଛେ ବେନି, ଏଟା ମୁଇଁ ଭାତ ଆନି ପକାଲିନ। ତ ଏଇଟା ଦେଖୁନ୍, କପଡ଼ା ତ ମୁଇଁ କେତେଟେ ପକେଇଛେଁ ବେଡ୍ ଉପରେ। ତ ଏଟାକେ ସବୁ ଖାଇ ଖୁଆ ସାରିଲେ କି ସଫା କରମି। ହେନ୍ତେ ବି କେଁ ଖାଇ ନେବ, ଯଦି ଶୁଇଲା କିନି ପେଟ୍ ବାହାରି ଗଲା ବାଗିର୍ ଲାଗ୍ସି। ହେନ୍ତେ ବି ତ ମୋର୍ ପେଟ୍ ବଡ଼ଟା, ତ ହେଥିର୍ ଲାଗି କିନି ପଛେକା ତାହାରୁ ଟିକେ ଚଲାବୁଲା କରମି ବୋଲି ବୋଲୁନ୍ ତ, ଏଟା କପଡ଼ା ତାକେ ଯେନ୍ତା ଗୋଟେ ସାଇଜ୍ କରବ, ସବୁ କରବ ବୋଲେ ଠିକ୍ ଚଲାବୁଲା ଟିକେ ହେବା ବୋଲିକିରି ମୁଇଁ ଖାଇସାରିଲେ କରମି ବୋଲିକିରି ଥୁଇଲି। ଆଉ ଅର୍ଣ୍ଣବକେ ଡାକୁଛେଁ ଖାଇବାର୍ ଲାଗି, ସେ ନାଇଁ ଖାଏ, ନାଇଁ ଖାଏ ବୋଲୁଛେ। ତ ମୁଇଁ ଖାଇବାର୍ ଆନିଥିଲି ବନ୍ଧାକୋବି ତରକାରୀ, ଶାଗ୍ ଆଉ ଜହ୍ନିର ସନ୍ତଲା ଆଉ ପାପଡ଼ କରିନେଇଥିଲି ଛୁଆମାନେ ଖାଇବେ ବୋଲି। ତ ଗୁଟେ ଥାଲିନୁ ଆମେ ତିନି ମାଇ ପିଲା ଖାଇସୁଁ। ବାକି ଏତ୍କି ଭାତ ବି ଆନିଛୁଁ, ଦେଖୁନ୍, ଯେ ଦେଖବା ବେଲେ କେତନି ଭାତ ଖାଉଛନ୍ ବୋଲବେ। ଇ ଭାତ ଆନିକରି ବି ଆମେ ତିନି ମାଇ ପିଲା ବିଲକୁଲ ଖାଇ ନାଇଁ ପାରୁଁ। ତ ଅଧା ଖାଇସୁଁ। ମତେ ତ କେନ୍ତା ବିଲକୁଲ ଭଲ୍ ନାଇଁ। ମୁଇଁ ଶାଗ୍ ଟିକେ ଆଉ ହେଟା ଜହ୍ନି ସନ୍ତଲା ଯେନ୍ ଥିଲା ହେଟା ଟିକେ ଖାଇନି, ଆଉ କିନି ମନ୍ ନାଇଁ ଲାଗ୍ଲା। ତ ଇ ଚାଉଲ୍ କିନି ଅଲଗା ଚାଉଲ୍ଟେ ଆମେ ଲଗାଲି କିନି, ମତେ ହେଥିରେ ସେ ଭାତ ଟିକେ ପସନ୍ଦ ନାଇଁ ଲାଗ୍ଲା। ଯେନ୍ଟା ଖାଉଥିବ ସବୁଦିନ ଲଗାଲେ ଟିକେ ଭଲ୍ ନାଇଁ ଲାଗେନି। ଅଲଗା ପ୍ୟାକେଟ୍ଟେ ଏଟା ଘିନି ଆନିଛନ୍ ବେଟା କିନି ଟିକେ ଭାତ ମତେ ଅଲଗା ଅଲଗା ବାଗିର୍ ଲାଗ୍ଲା। ତ ସେ ଦୁଇ ଜଣ ଜାନା ଆନା କରୁଥାନ, କାଏଁଥିର୍ ଲାଗି ଯେ ମୁଇଁ ସେଟା ଶୁନେ କରବା ଇହାଦେ ଭଏସ୍ ଓଭର୍ ଦେଲା ବେଲେ। ତ ତେହେରୁ ତିନି ମାଇ ପିଲା ଇହାଦେ ଏକେସାରି ସମସ୍ତେ ଖାଏମୁ। ତ ହେ କାଣା ଗୁଟେ ନେଇଯାଇଥିଲା ମତେ ଲାଗୁଛେ, ମୁଇଁ ତେହେରୁ ଶୁନ୍ ନାଇଁ କରି ପାରବା କାଣା ନେଇଯାଇଥିଲା କାଣା ଯେ। ଭଏସ୍ ଓଭର୍ ଦେଲା ବେଲକେ ଶୁନ୍ ନାଇଁ, ହେଦିନେ ଭିଡିଓ ବନାବ, ଆର୍ ଦିନେ ଭଏସ୍ ଓଭର୍ ଦେବ କି ହେଥିର୍ ଲାଗି ସବୁ କଥା ଶୁନ୍ ନାଇଁ ପଡ଼େ। ତ ମୁଇଁ ଟିକେ ଟିକେ ଖାଏଲି, ଆଉ ତେହେରୁ ଅର୍ଣ୍ଣବ ଆଏବା, ସେ ବି ଖାଏବା। ତ ଅର୍ଣ୍ଣବ କହେଲା କିନି, ମୋର୍ ଲାଗି କିଛି ନାଇଁ କରିନି, ତୁମର୍ ଲାଗି ଖାଲି କରିଛ ବଏଲା ଯେ ମୁଇଁ ବଏଲି, ତୋର୍ ଲାଗି ପାପଡ଼ କରିନି, ଯା ଖାଏବୁ ବଏଲି ଯେ ସେ ହଁ ବଏଲା। ତରକାରୀ ସାନି ସାନି ସେ ପାପଡ଼ ନୁ ଖାଏବା। ପାପଡ଼ ତାର୍ ଲାଗି ହେନୁ ରଖିନେଇଥିନି। ବିଲେଇ, ଏଇଟା ବିଲେଇ ବେଲେ କାଣା ମୂଷା ଗୁଟେ ଅଛି, ସବୁ ଜିନିଷ୍ କେଚା ନଉଛେ, ତ ମୁଇଁ ହେଥିର୍ ଲାଗି ହେନୁ ଢାପିକି ରଖିନେଇଥିନି ଖାଏବା ବୋଲିକରି। ତ ପାପଡ଼ ବେଲେ ନିକେ ସେ ଯେନ୍ ନିକେ, କାଣା କହେସନ୍ କି, କଖାରୁର ସେ ମଞ୍ଜି ବାଲା ବରି ନିକେ, ହେଟାକେ କହୁଛେ ପାପଡ଼ ବୋଲଛେ, କଖାରୁର ମଞ୍ଜି, ତାର୍ ମାନେ ହେ ବରି। ତ ଏଟା ବଏଲା କିନି ମୁଇଁ ଖାଏମି, ଆଉ ପଛେ ଫେର୍ ଭାତ ଖାଇଲା ଫେର୍ ଟିକେ ଖାଏମି ବଏଲା, ଆଉ ସେ ରଖିଛେ। ତ ମୁଇଁ କିନି ଆରବ କେନେ ଦଉକେ, ଏକଲା ଖାଇବୁ କାଁ ବୋଇଲେ ସେ ବଏଲା କିନି ହଁ, ମୁଇଁ ଏକଲା ଖାଏମି ବୋଲୁଥିଲା। ବେଲେ ମୁଇଁ ମନା କଲି ତାହାକେ, ଏକଲା ଜଣେ ଖାଏବ, ଦୁଇ ଜଣ ଏକେସାରି ଖାଏବ ବୋ, ଆଉ ଜଣେ ଖାଏବ, ଦୁଇ ଜଣ ଖାଏବ ବୋଇଲି। ସେ ଫେର୍ ହଁ ବଏଲା, ଫେର୍ ବାହାର କରସନ୍, ଦୁଇ ଜଣ ଖାଉଥିସନ୍। ଆଉ ଆର୍ ମୁଇଁ ଏଟା ଶାଗ୍ ଆଉ ସେ ତରକାରୀକେ ଏଟା ଖାଉଥିନି। ତରକାରୀ ବୋଲଛେ, ଜହ୍ନି ସନ୍ତଲା ଖାଉଥିଲି। ମତେ କେନ୍ତା ତରକାରୀ ବି ଭଲ୍ ନାଇଁ ଲାଗେ, ଭାତ ଖାଇବାର୍ ଲାଗି ବି ଇଚ୍ଛା ନାଇଁ ଲାଗଲା। ତ ଏ ଦୁଇ ଭାଇ ଯଦି ଖାଇବେ, ଖାଇବେ, ତାରୁ ଫେର୍ ତାର ହେ ହାତ ଦେଖା, ହେ ହାତ ଦେଖା। କେନ୍ତା ଆମର ମେହେନ୍ଦି ମାଖିଛେ ଆମର ବାବୁ, ଦେଖୁନ୍, ବିହା ହେବା ନା ବେଟା? ହଁ ରେ, ମେହେନ୍ଦି ମାଖିଛେ ନା? ଏଁ? ହେଦି। ଏ ଲାଗି ଯାଅ, ଛାଡ଼ କର, ଛାଡ଼ କର, ଛାଡ଼ କର। ଆମର ବାବୁ ମେହେନ୍ଦି ମାଖିଛେ। ହଁ। ଆରେ ମେହେନ୍ଦି ମାଖିଛେ ଆମର ବାବୁ। ପୁରା ସୁନ୍ଦର ଦିଶୁଛେ ନା ବେଟା? ମୁଇଁ ପୁରା ସୁନ୍ଦର ଦିଶୁଛେ। ହାୟ କରିନି, ହାୟ କରିନି। ଏ ଗୀତ କେ କହିନି? ମନର ମଇନା ଟିକେ କହିନି। ଏ ମନର ମଇନା ଟିକେ କହିନି, କେଭୁ ନାଇଁ ଗାଇବା ତୁଇ। କିରା କହିଛି ରେ? କିଏ ରେ ଇଟା? ଏ, ହାତ ଛାଡ଼ କର, ହାତ ଛାଡ଼ କର, ମେହେନ୍ଦି ମେଟି ଯିବା ନାଇଲ। ତ ଆମର ବାବୁ ବର୍ତ୍ତିଆ ଯିବା ଇଟା ନା ବାବୁ? ଏ ବର୍ତ୍ତିଆ ପିଲା, ଇଆଡ଼େ ଦେଖ। ଇଏ ମୋ ଚୁନୁ ମୁନୁ ରେ। ଆଉ ମତେ ନୁରୁଥିଲୁ କେଁ? ନୁରୁଥିଲୁ କି ନାଇଁ ନୁରି? ନାଇଁ ନୁରବା। ତ ସେ ମେହେନ୍ଦି ମାଖବାର୍ ଲାଗି କହେଲା, ତ ମେହେନ୍ଦି ମାଖିଛେ। ଦେଖୁନ୍, ମେହେନ୍ଦି ମାଖା, ଆଉ ଆମର୍ ଗାଁ ଯିବାର୍ ଲାଗି ସବୁ ତାର୍ ମାନେ ପ୍ୟାକିଂ ଚାଲଲାନ, ତ ଆମେ ଯିମୁ ଗାଁ। ବୁଆ ଗୋ, କେଡ଼େ କେଡ଼େ ଆମ୍ ଦେଖୁନ୍ ତ, ଏଟା ଆନିଥିଲେ ତାର୍ ଦାଦା ଆମ୍, ତ ଏଟା ଚଟନି ବନାବାର୍ ଲାଗି ମତେ କହେଲେ ଯେ ମୁଇଁ ଚଟନି ଟିକେ ବନାମି ଦୁଇଟା ଆମ୍ର, ବାକି ସବୁକେ ଥୁଇ। ତ ଫ୍ରେଣ୍ଡ, ଆମର୍ ରନ୍ଧାବଢ଼ା ସବୁ ସରଲାନ। ସନ୍ଧ୍ୟା ଟାଇମ୍ କେ ତ ଆମର୍ ସେ ସାନ୍‌ଟା ରାନ୍ଧସି, ସକାଲେ ମୁଇଁ ଯେନ୍ଟା ରାନ୍ଧିଛେ ଦେଖେଇଛେ ଆପଣମାନଙ୍କୁ। ତ ଏଇଟା ଦେଖୁନ୍ କେତେ ସାରା ଆମ୍, ତ ଇହାଦେ ବନାମା ଚଟନି, ଆମ୍ର ଚଟନି ତ ମତେ ବହୁତ ଭଲ୍ ଲାଗ୍ସି। କାଣା ରନ୍ଧା ହେଇଛେ ଆପଣମାନଙ୍କୁ ଟିକେ ଦେଖେଇ ନେସି ବୋଲି ଦେଖେଇ ନଉଛେ। ତ ଦେଖୁନ୍, ଏଇଟା ଆଲୁ ଭଜା, ଆଉ ଇଆଡ଼େ ଅଛେ ଭେଣ୍ଡି, ଇଆଡ଼େ ଅଛେ ଭେଣ୍ଡିର ପାତଲଘଣ୍ଟା ଚଟପଟି କରିଛେ, ଆଉ ଇଟା ଅଛେ ଦାଏଲ୍, ଦାଏଲ୍ ଅଛେ, ତଲେ ଭାତ। ତ ଏତେ ଜିନିଷ୍ ଅନା ହେଇଛେ। ତ ତାର୍ ବାପା ଯାଇଛନ୍ ରାୟପୁର, ସେନୁ ହିଁ ଆସନ୍, ଆଇଲେ ଯାଇକିରି ବାକି ତାପରେ ଫେର୍ କେନ୍ତା କରବି, ଫୋନ୍ ଫୋନା କଲେ ରନ୍ଧା ବଢ଼ା କରାହେଇଛେ, ରାତି ଖାଇବେ ବେଲେ ତାରୁ ତାକର୍ ଭାତ୍ ନେଇକି ଢାପି ଦେମି, କେତେ ବେଲ୍ ହେବା କି ଜାନିଛେ। ତ ମୁଇଁ ଆମ୍ ଟିକେ ଛାଞ୍ଚି ପକାସି ଫ୍ରେଣ୍ଡ, ଆଉ ଆମର ଚଟନି ଟିକେ ବନେଇ ପକାସି। ଏତେ ତ ଡାକି ଡାକି ଥକି ଗଲି ଭାଇ, କେନ୍ତା ବାହାରଲୁ? କଣ ଗାଧେଇ? ये बहुत बड़ी आवश्यकता है और मैं बार बार कहता हूँ, ये जो गरीब की तकलीफ है, उसका संतोष का जो पुण्य है, उसका हकदार कोई है, उसका के दौरान आपने वक्त निकाला और हमसे सारी बातें की, उसके लिए धन्यवाद। बहुत बहुत धन्यवाद आपको और मेरे देशवासियों से यही, फर्स्ट टाइम वोटर्स को मेरी अपील है कि देश के नाम वोट। ପୁରା ଗଞ୍ଜିଟାରେ ଟିକେ ବି ଟାଙ୍ଗ। देश के नाम वोट। खुद का आने वाला 25 साल के भविष्य। दूसरा मैं देशवासियों से कहूंगा, मैं सभी पॉलिटिकल पार्टी के वर्कर्स को भी कहना चाहूंगा। किधर है वो? गर्मी बहुत है। मैं सभी पार्टी के वर्कर्स बहुत हैं। मैं सभी पार्टी के वर्कर्स ବହୁତ ଖଟା ଆମେ, ଫେର୍ ବି ମୁଇଁ ଚିନି ଦେଇକିରି ବନେଇଥିଲି ଆଉ ଭଲ୍ ଲାଗଲା ଆଜିକା। ତ ତାର୍ ବାପା ବି ପହଞ୍ଚି ଯାଇଥିଲେ ନ, ତ ଆମେ ତାପନେ ଗାଧା ଗୁଧି କଲେ, ଆଜ୍ ବଢ଼ି ପୁର ପଲେଇଲେ କେନ୍ତା 7 ବଜେ ପାଖାପାଖି ପଲେଇଥିଲେ ନ। ତ ଏଟା ଆମେ ଖାନା ଖାଉଛୁଁ 8 ବଜେକେ। ତ ଦେଖୁନ୍, ଏଟା ଭେଣ୍ଡି ପାତଲଘଣ୍ଟା, ଦାଏଲ୍ ଆଉ ଆଲୁ ଭଜା ଆଉ ଆମ୍ର ଚଟନି। ତ ଏଟା ଆମେ ଚାରି ପିଲା ଖାଏମୁ ଫେରି, ଆଉ ତାର୍ ବାପା ଖାଉଛନ୍ ଗୁଟେ ଟ୍ରେନ, ଆଡ଼ି ଟ୍ରେନ୍କେ ଆମେ ଆର ବର୍ଣ୍ଣବ ତିନି ଜଣ ପୁରା ଖାଏମୁ। ତ ତାହାକୁ ଡାକୁଥିନି ଖାଏବାର୍ ଲାଗି, ସେମାନେ ଆସ୍ଲେ ଖାଏବେ ମୋର୍ ସାଙ୍ଗେ। ତ ମୁଇଁ ଦେଖୁନ୍ ପୁରା ସବୁ ଚାଟି ଚାଟିକି ସବୁ ଖାଇନେଲି ନ, ସବୁ ସରିଗଲାନ ମତେ ଲାଗୁଛେ। ତ ଅର୍ଣ୍ଣବ ଆଉ ଆରବ କିନି ଦୁଇ ଜଣ ଆଗରୁ ଥରେ ଖାଇଥିଲେ ବା ଟିକେ କମ୍ ଭାତ ଖାଇଲେ। ତାକୁ ଥରେ କିନି ବଲ୍ ଫିଲ୍ଡ ନ ଖେଲିକରି ଆଇଲେ କିନି 7 ବାଜି ଯାଇଥିସି ବେଲେ ତାକୁ ଟିକେ ଦେଇଦେଲି, କାଁ ହେଲା 4 ବଜେ ନାସ୍ତା କରିଥିସନ୍ ବେଲେ କିନି ତାକୁ ଟିକେ ଦେନି, ତାର ଆରାମସେ ସୁସ୍ରେ ସେମାନେ ଭାତ ଟିକେ ଫେର୍ ପଛେ ଖାଇସନ୍, ପଢ଼ାପଢ଼ି କରସନ୍। ଆଉ ଆଡ଼େ ଦେଖୁନ୍, ଲାଷ୍ଟ ଟାଇମ୍ ଯେନ୍ଟା ଆସିଗଲା କି ମୋର୍ ପାଲି ଖୁରିକିନା ମାଜବାରଟା। ତ ଏଇଟା ମାଜମି ଇହାଦେ ମୁଇଁ ଖୁରିକିନା। ତ ଆମର୍ ସାନ୍ଟା କିନି ସେ ଘର୍ ପୁଛବା, ତାକେ ଘର୍ ପୁଛବେନି, ମୁଇଁ ସବୁ ଖୁରିକିନା ମାଜିନେସି ବେନି। ମତେ କେନ୍ତା ସବୁ କାମ୍ ଭଲ୍ ଲାଗ୍ସି ଆର୍ ଖୁରିକିନା ମଜା ମତେ ମହାନ୍ କଦରା ଲାଗ୍ସି। ମୋର୍ ସାଙ୍ଗ ଗୁଟେ ଦେଖ୍ସି, ସେ କହୁଥିଲା ମତେ ଖୁରିକିନା ମାଜବାର୍ ଲାଗି ବଢ଼ିଆ କରିଦେଲିସୁ ଗାଁରେ ବୋଲୁଥିଲା ଯେ, ମତେ ସତା କେନ୍ତା ଖୁରିକିନା ମାଜବାର୍ ଲାଗି ବଢ଼ିଆ କଦରା ଲାଗ୍ସି। କେଭେ ନାଇଁ ମାଜତେ, ଯେନ୍ ଦିନ ଇନ୍କେ ଆଇଲିନ ମାଜୁଛେଁ। ବାକି ସେନୁ ବି ନିକେ ମୋର୍ ମା ସବୁବେଲେ କହେ, ପିଲା ବାଗି ଉଠି ଯାଉଛୁ ତ ଘରକେ ଗଲେ କେନ୍ତା କରବୁ ରେ ବୋଲେ। ବାକି ଇହାଦେ ଦେଖୁଥିବା ବେଲେ ଜାନୁଥିବା ମୁଇଁ କେତେ କାମ୍ କରୁଛେଁ ଯେ। ତ ସମକରର୍ ଗୁଟେ ଗୁଟେ ଲାଇଫ୍ ଆଉ ସବୁବେଲେ ଚେଞ୍ଜ ହେଇଯାଏସି। କେତେବେଲେ ଗୁଟେ ତାର୍ ମାନେ ଯେନ୍ତା ଥିବ ହେନ୍ତା ନାଇଁ ରହିପାର। ଟୁକେଲ୍ ମାନେ, ଟୁକେଲ୍ ବେଲେ ଯେନ୍ତା ଆରାମସେ ଫ୍ରିରେ ବୁଲବ, କିଛି କାମ୍ ଧନ୍ଦା କିଛି ନାଇଁ କର। ବାକି ଶାଶ୍ ଘରେ ବିହା ହେବ ବେଲେ ତ ସବୁ କାମ୍ କରବାର୍କେ ପଡ଼୍ସି। ତ ହେଥିଲାଗି ସବୁ ମୁଇଁ ବି ଶିଖିଗଲିନ, ସବୁ ଜାନିଗଲିନ। ତ କେନ୍ତା କରି ଘର୍ ଚଲବାର୍ ଅଛି, ଘର୍ କେନ୍ତା କରି ଚଲାମି, ସବୁ ଜିନିଷ୍ ଇହାଦେ ମୁଇଁ ଜାନି ସାରିଲିନ। ତ ଦେଖୁନ୍, ଏଟା ମାଜି ମୁଜା ନେମି ଆଉ ଥୁଇ ନେମି, ଆଉ ଆର ବର୍ଣ୍ଣ ଶୁଇଲେ ନ କି ନାଇଁ ଯେ ସେମାନେ ତିନି ବାପ ଭିତରେ ଅଛନ୍। ତ ତେହେରୁ ମୁଇଁ ଗଲି ଗାଧେଇ ନେଲି ଟିକେ। ମୁଇଁ ଖୁରିକିନା ମାଜି ସାରିଲେ ନିକେ ସବୁଦିନ ଗାଧେଇ ଯାଏସି। ହେଥିର୍ ଲାଗି ନାଇଁ ଗାଧଲେ ରାତି ଭଲ୍ ନାଇଁ ଲାଗେ। ତ ମୁଇଁ ଖାନା ପିନା ସବୁ କରସି ଆଉ କିନି ଗାଧସି ଯେ ଗୋଟେ ଫ୍ରେଶ୍ ଲାଗ୍ସି। ତ ଦେଖୁନ୍, ତିନି ବାପୁ ଶୁଇଛନ୍ ଇହାଦେ। ତ ମୁଇଁ ଏଟା ବ୍ଲଗ୍ଟା ଇନୁ ଏକା ଏଣ୍ଡ କରମି ଫ୍ରେଣ୍ଡ, ଆଉ ଭିଡ଼ିଓ ବେଶୀ ଲମ୍ବା କରି ହେଇଗଲାନ। ତ ଇନୁ ଏକା ବ୍ଲଗ୍ଟା ମୁଇଁ ଏଣ୍ଡ କରମି, ଆଉ କାଲିକା ନେକ୍ସଟ ଭିଡ଼ିଓରେ ଦେଖା ହେମା। ତ ଠିକ୍ ଅଛେ, ଟାଟା, ବାଏ ବାଏ।